ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୟ ଶ୍ରୀରାମ, ଜୟ ମା ସମଲେଇ। ସ୍ୱାଗତ ଅଛେ ଆଜିର ବ୍ଲଗ୍‌ରେ। ଆଉ ଆଜିକା ମୁଇଁ ସବୁ ଜିନିଷ୍ କରି ସାରିଲିନ, ନିତ୍ୟକର୍ମ ସାରିଦେଲିନ। ଆଉ ଇହାଦି ଫିର୍ ପଲେଇ ଆସିଲିନ ଘାସ କାଟବାର୍ ଲାଗି। ଘାସ କାଟମି ଆଉ ତାରପରେ ଯାଇକରି ବାସି ବସା ଖାଇକରି, ତାରେ ଜଣେ ଜିଜୁଟେ କହୁଥିଲେ କି ନାନୀ ଗୁଟେକେ ଧରିକରି ଯିବାର ଅଛେ ଅତାବିରା, ଯେନ୍ଟା ବ୍ୟାଙ୍କ, ଆଉ ବ୍ୟାଙ୍କର ହାଲତ ମୁଇଁ ଜାନିଛେଁ, ସେଟାକି ଯେତେ ମନା କଲେ ବି ନାଇଁ ମାନବାର୍। ଆଉ ଯାହାକୁ ଧରିକରି ଯିମି ନାଇଁ ଆଜ୍ଞା, ସେ ନାନୀକେ ତାକର୍ ବେଲେ ମୋର୍ ଜିଜୁକେ ତାହାକେ ଭଲ୍ ନାଇଁ ଲାଗ୍ବାର୍, ସେଥିର୍ଲାଗି ମତେ ଯିବାର୍ ଲାଗି କହୁଛେ। ବେଲେ ମୁଇଁ କହେଲି ସେଟାକେ କି ବହୁତ ଭିଡ଼୍ ଅଛେ, ନା ହେଇପାରେ କହେଲି। ବାକି ସେ କହୁଛନ୍ କି ସ୍କାନର୍, ଖାତାରେ ସ୍କାନର୍ ଲଟକାବାର୍ ଅଛେ, ସେଥିର୍ଲାଗି ଯିବାର୍ ପଡ଼ବା। ଆଜ୍ ଶୁକ୍ରବାର ତ ଶୁକ୍ରବାର ଦିନ ହିଁ ଦେସନ୍, ସେଥିର୍ଲାଗି ଯିବାର୍ ପଡ଼ବା, ବାଧ୍ୟ ହେ ଯିବାର୍ ଲାଗି କହେଲି। ବେଲେ ଠିକ୍ ଅଛେ, ମୁଇଁ ଘାସ ଘୁସି ଦାଇ ଦୁଆ କରି ଆସ୍ମି ଆଉ ତାପରେ ଯିମି ବୋଲି କହେଲି ସେଟାକେ। ଆଉ ଘାସ କାଟି ଆସିଗଲିନ ମୁଇଁ। ଆଜି ବର୍ତ୍ତମାନ ଏ ଦେଖ, ଦା ଦଇ ରଖିକିରି ଏଇଟା ଘାସ କାଟୁଛେଁ। ଆଉ ଆଗରେ ବି ଘାସ ଅଛି। ଆଉ ଖରା ଆଜିକା ବହୁତ ବହୁତ ଜୋରରେ କରୁଛି। ଦେଖ, ହାଲତ ଟିକେରେ ଖରାପ ହେଇଗଲାନ ପୁରା। ଆଉ କାଲିର ଭିଡ଼ିଓରେ ମୁଇଁ ଛାଡ଼ିଛେଁ କାଲିକା କି ରୁକୁ ସୁନା, ଯେନ୍ ଆମର୍ ରୁକସାନା ଡେଥ୍ ହେଇଯାଇଛେ, ତାର୍ ବାବଦରେ କହିଛନ୍। ସେ ଭିଡ଼ିଓ ବି ଯାଇକରି ଜରୁର ଦେଖୁନ୍, ସିଓର ଦେଖୁନ୍। ଆଉ ଚାଲ, ଇହାଦି ଘାସ କାଟମା ଆଉ ଫିର୍ ଘରକେ ଯିମା। ମୁଇଁ ଯେନ୍ତେ ଇ ବ୍ୟାଙ୍କ ସାମ୍ନାକେ ଆସ୍ଲି କି ଦେଖି ପକାଲି ମୁଇଁ ଭିଡ଼୍‌କେ। ଆଉ ଇଟା ହଉଛେ ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ, ଯେନ୍ଟା କି ଅତାବିରାରେ। ଆଉ ଗାଡ଼ି ଦେଖ କେତେ ଅଛେ ବାହାରେ। ଗାଡ଼ି ନୁ ଜନା ଯାଉଛେ କି ଭିତରେ କେତେ ଭିଡ଼୍ ଥିବା ବୋଲି। ବାହାରେ ଯେତେ ବସିଛନ୍, ଆଉ ଫିର୍ ଭିତରକେ ଯିମା ଇହାଦି, ଭିତରେ କେତେ ଅଛନ୍ ଦେଖମା। ଯେନ୍ତେ ଭିତରକେ ଆସ୍ଲି କି ମୁଇଁ ଦେଖି ପକାଲି ଭିଡ଼୍। ଆଉ ତୁମେ ବି ଦେଖ କେତେ ଭିଡ଼୍ ଲାଗିଛେ ଇହାଦି ଟାଇମ୍‌ରେ। ଡର୍ ଲାଗୁଛେ ଭିତରକେ ଯିବାର୍ ଲାଗି ବି। ବାକି ବାରକୋଡ୍ ଲଟକାବାର୍ ଅଛେ, ଯେନ୍ତେ ହେଲେ ବି ଯିବାର୍ ପଡ଼ବା ଭିତରକେ ପଚରାବାର୍ ଲାଗି। ସେନୁ ମୁଇଁ ପଚରେଇ କରି ପଲେଇ ଆସ୍ଲି ଜିରୋ ଆକାଉଣ୍ଟ, ଯେନ୍ଟା କି ପାତ୍ର କମ୍ପ୍ଲେକ୍ସ ଭିତରେ ଅଛେ। ସେନିକି ଆସ୍ଲି କି ଆହୁରି ଭିଡ଼୍ ଲାଗିଥିଲେ, ବାକି ସେନ ଅଟକିଲି। ସେନ ମୁଇଁ ଖାତା ଟିକେ ଚେକ୍ କରିକରି ପଲେଇ ଆସ୍ଲି କାଡ୍ରା। କାଡ୍ରାକେ ଆସ୍ଲି କି ଇନ ନାସ୍ତା କରବାର୍ ଲାଗି କହେଲେ ନାନୀ ଘରେ। ତାପରେ ଇନ ନାସ୍ତା କଲି, ସିଙ୍ଗଡ଼ା ଆଉ ବରା ଥିଲା ବେଲେ ସିଙ୍ଗଡ଼ା ମୁଇଁ ଖାଏଲି। ଆମେ କୁକୁରା ଚୋର୍ ମାନେ ଆସିଛୁ ଇନିକେ ଭିଡ଼ିଓ ଅପଲୋଡ କରବାର୍ ଲାଗି ବେଲେ ଚେଷ୍ଟା କରୁଛୁ। ଇବା ଲୁକି ଲୁକି ପଲଉଛନ୍, ଲାଜେ ହଉଛନ୍, ଲାଜେ। ଯେନ୍ତା ଟୁକେଲ ଟୁକେଲ ଧରିକି ପଲେଇ ଆସିଛନ୍, କହବ ହେନ୍ତା ଲାଜେ ହଉଛନ୍। ଦେ, ଦେ, ଦେ। କାହାର କୁକୁରା କୁକୁରି ଚୁରେଇ ଦେଇଛନ୍, ଦେଖ ତ, ଦେଖ। ଇଟା କୁକୁରା ଚୋର୍, ଆମର ଗାଁର କୁକୁରା। ଇମାନେ ନେ ଏ ଟୁକେଲ ଟୁକେଲ ଧରିକିରି ପଲେଇ ଆସନ୍, ହେଥିଲାଗି ଏତେ ଲାଜେ ହଉଛନ୍। ଇଟାକୁ ବଦନାମ କର, ବଦନାମ। ହେଲୋ ଗାଇସ୍, ମୋର୍ ଶଲା, ମୋର୍ ଭେନେଇ, ଆଉ ମୋର୍ ଭାଇ, ଆଉ ମୋର୍ ଦଦା ସାଙ୍ଗେ ଆମେ ବାହାରି ଗଲୁନ ଗାଏ ଆନବାର୍ ଲାଗି। ତାର୍ ଗାଏ ସେନ ବନ୍ଧା ହେଇଛେ, ଆଉ ମୋର୍ ଗାଏ ବନ୍ଧା ହେଇଛେ। ଆଉ ନାଇଁ ଆଜ୍ଞା, ଇଟା ମୋର୍ କନିଆ ବି ଏ, ଘଏତା ବି ଏ, ଯେନ୍ଟା ଭାବି ପାର ତୁମେ ଭାବ। ଇଟା କାଁ ହେଲା କି ମୋର୍ ମାମୁର୍ ପୁଅ, ହେଥିର୍ ଲାଗି। ଆର୍ ଆମେ ତ ଯାଉଛୁଁ, ଦାଁତ୍ ଟିକେ ଦେଖିଦି, ଦାଁତ୍ ବୁଢ଼ୀ ଗୁଟେ ପାଡ଼ି ଦେଇଛେ ବେଲେ ନାଇଁ ଆଜ୍ଞା, ଦାଁତ୍ ଗୁଟେ ଭାଙ୍ଗି ଯାଇଛେ। ହେଥିର୍ ଲାଗି ସେ ବୁଢ଼ୀର ପାର୍ ବି ହେଲା ଯେ ନାଇଁ ଆଜ୍ଞା, ଠକୁରୋ ଥିଲା ବାଗି ଲାଗୁଛେ। କେନ୍ତା ଥିଲା ରେ, ପଥର ବାଗି ଥିଲା ଆଜ୍ଞା। ବେଲେ ଆମେ ତ ବାହାରି ଗଲୁନ ଗାଏ ନିକେ ଯୁ, ତାପରେ ସେନ ଦେଖମା କେନ୍ତା କଣ୍ଡିସନରେ ଗାଏ ଅଛନ୍। ହ୍ୟାଲୋ ଏଭ୍ରିୱାନ୍, ଆଜି ସନ୍ଧ୍ୟା ହେଇଗଲାନ। ଗୁଡ୍ ନାଇଟ୍, ଜୟ ଶ୍ରୀ ରାମ, ଜୟ ମା ସମଲେଇ।